ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ତ ଆଜିର୍ ବ୍ଲଗ୍‌ରେ ଆମେ ଜାନବାର୍‌କେ ପାଏମା ଯେ ଏନ୍ତା ଫଟା ଜିନ୍ସ ପ୍ୟାଣ୍ଟରେ ଆମେ ଏନ୍ତା ଜିନିଷ୍‌ଟେ ବନାମା ଯେ ସେଟା ବରଷ୍ ବରଷ୍ ଆମକୁ କାମ୍ ଦେବା ଓ ଆମର୍ ପଏସା ଭି ବଚତ୍ ହେଇପାରବା। ତ ଦେଖୁନ୍, ଏନ୍ତା ଜିନ୍ସ ପ୍ୟାଣ୍ଟ ଫାଟି ଯାଇଥିଲେ କି ଛିଣ୍ଡି ଯାଇଥିଲେ ଆମେ ଇଟାକେ ନି ଫିକ୍‌ମା ଆଉ ଇଟାକେ ୟୁଜ୍ କର୍‌ମା। ତ ଦେଖୁନ୍, କେନ୍ତା ୟୁଜ୍ କର୍‌ମା ଆଉ ଭିଡିଓଟା ଲାଷ୍ଟ ତକ୍ ଦେଖବେ। ମୁଇଁ ଆଶା କରୁଛେଁ ଯେ ଆପଣମାନଙ୍କୁ ଇ ଭିଡିଓଟା ଭଲ୍ ଲାଗ୍‌ବା ଆଉ ଭଲ୍ ଲାଗଲେ ଲାଇକ୍‌ଟେ କରିଦେବେ, ଲାଇକ୍ କରବାର୍‌କେ ନି ଭୁଲବେ। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ସାଇଜର ପେପରଟେ କାଟିକରି ରଖିଥିଲି। ତ ସେଟାକେ ଆମେ ଜିନ୍ସ ପ୍ୟାଣ୍ଟର ଉପରେ ଏକା ଏନ୍ତା ରଖିଦେମା ଆଉ ତାର୍ ପରେ ଏଟାକେ ଚିହ୍ନା ଦେମା। ତ ଦେଖୁନ୍, ଯେନ୍ ଜାଗାରେ ଫାଟିଛେ ସେଟାକେ ଛାଡ଼ିକରି ଆମେ ଯେତ୍‌କି ଜାଗାରେ ହେଇପାରବା ଇ ସାଇଜରେ ହେତ୍‌କି ଆମେ ଏଟା ଚିହ୍ନା ଦେଇଦେମା। ତ ଦେଖୁନ୍, ଏଟାକେ ଏନ୍ତା ଚିହ୍ନା ଦେଇକରି ଆମେ ଏଟାକେ କାଟ୍‌ମା। ତ ଫ୍ରେଣ୍ଡମାନେ, ପ୍ୟାଣ୍ଟର ଏଟା ଏନ୍ତା ଚିହ୍ନା ଦେଇକରି କାଟ୍‌ବାର୍ ତକ୍ ଆପଣମାନେ ଯଦି ମୋର୍ ଚ୍ୟାନେଲ୍‌ରେ ନୂଆ କରି ଆସିଛନ୍ ହେଲେ ଲାଇକ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗ୍‌ବା ହେଲେ କମେଣ୍ଟ ସେକ୍ସନରେ ଜରୁର୍ ଜରୁର୍ ବତାବେ। ତ ଫ୍ରେଣ୍ଡମାନେ ଦେଖୁନ୍, ଏନ୍ତା ହିସାବେ ଆମେ ଏଟାକେ କାଟ୍‌ମା। ଆଉ ଫ୍ରେଣ୍ଡମାନେ, ଇ ଜିନିଷ୍‌ଟା ଯେନ୍ ବନବା, ଏଟା ଏତେ ବଢ଼ିଆ ଜିନିଷ୍‌ଟେ, ଏତେ ବଢ଼ିଆ ଦିସ୍‌ବା ଭି, ଆପଣମାନେ ଭି କେଭେ ଭାବି ନି ଥିବେ। ବହୁତ ହି ସୁନ୍ଦର ଜିନିଷ୍‌ଟେ ବନାମା ଆଉ ସବୁଦିନର୍ କାମ୍ ଲାଗିନ୍ ଆଉ ଫ୍ରି ଅଫ୍ କୋଷ୍ଟରେ ଭି ବନବା, କିଛି ଭି ପଏସା ଖର୍ଚ୍ଚା ନି ହେ। ତ ଫ୍ରେଣ୍ଡମାନେ, ଆପଣମାନେ ଭାବୁଥିବେ ପଏସା ଖର୍ଚ୍ଚା ନି ହଏ, ଖାଲି କହେସନ୍ କହିକରି। ତ ଇଟା ଯେନ୍‌ଟା ଆମର୍ ପାଖେ ପୁରୁନା ଜିନିଷ୍ ଥିସି, ସେଇଥିରେ ଆମେ ବନାମା ହେଲେ କେନେ ପଏସା ଖର୍ଚ୍ଚା ହେବା? ତ ଦେଖୁନ୍, ଏନ୍ତା ଗୁଟେ ସାଇଡ୍‌ର ପ୍ୟାଣ୍ଟରଟା କାଟି ସାରଲା ପରେ ଆଉ ଗୁଟେ ସାଇଡ୍‌ରଟାକେ ଭି ଏନ୍ତା ଚିହ୍ନା ଦେଇ ଦଉଛେଁ। ତ ଏଟା ଭଲ୍ କରି ସାଇଜ୍ କରିଦେମା। ତ ଦେଖୁନ୍, ଏନ୍ତା କରି ଏଟାକେ ଭି ଚିହ୍ନା ଦେଇଦେମା। ଆଉ ତାର୍ ପରେ ଏତ୍‌କି ସବୁକେ କାଟିଦେମା। ଦେଖୁନ୍, ଏଟା ସବୁ କାଟି ସାରିଦେଲି। ତ ଗୁଟେ ପ୍ୟାଣ୍ଟରେ ଯେତ୍‌କି ଭି ପିସ୍ ବାହାରଲା, ଆମେ ସବୁକେ ଏନ୍ତା କାଟି କରି ରଖ୍‌ମା। ଆଉ ତାର୍ ପରେ ଗୁଟେ ପିସ୍‌କେ ନେଇଯିମା। ଆଉ ଗୁଟେ ପିସ୍‌କେ ଆମେ କାଣା କର୍‌ମା, ଦେଖୁନ୍, ଏନ୍ତା ସ୍କେଲ୍ ନେଇଯିବେ। ଆଉ ସ୍କେଲ୍‌ର ଯେତ୍‌କି ସାଇଜ୍ ଅଛେ, ହେତ୍‌କି ହିସାବେ ଦେଖୁନ୍ ହେନ୍ତା ଚିହ୍ନା ଦେଇଦେବେ। ତ ମତେ ଏନ୍ତା ଭଲ୍ ଲାଗୁଛେ, ଆପଣମାନଙ୍କୁ ଯେନ୍ତା ଡିଜାଇନ୍ ଭଲ୍ ଲାଗ୍‌ବା, ହେନ୍ତା ଚିହ୍ନା ଦେଇକରି ବନାବେ। ତ ମତେ ଏଇଟା ସିମ୍ପଲ୍ ଲାଗଲା, ତ ମୁଇଁ ଏନ୍ତା ବନାଲି। ତ ଦେଖୁନ୍, ଆମେ ଉନ୍ ନେଇଯିମା, ଆଉ ଉନ୍‌ରେ ଦେଖୁନ୍ ଏନ୍ତା ଦେଇ ଦେଇ କରି ଯେନ୍ ଯେନ୍ ଚିହ୍ନା ଦେଇଛୁଁ, ଆମେ ସିଲାତେ ଯିମା। ତ ଚାଲୁନ୍ ସିଲାମା। ତ ଦେଖୁନ୍, ଯେନ୍ ଜାଗାରେ ଚିହ୍ନା ଦେଇଛୁଁ, ସେହି ଜାଗାରେ ଆମେ ଉନ୍‌କେ ରଖିକରି ଆମେ ସିଲେଇ ଦେମା। ତ ଆମେ ଯେନ୍ତା ଲେସ୍ ଲଗାସୁଁ, ହେନ୍ତା ହିଁ ଉନ୍‌କେ ଆମେ ରଖିକରି ସିଲାତେଲ୍ ଯିମା। ବହୁତ ହି ବଢ଼ିଆ ଏଇଟା ବନିକରି ରେଡି ହେଇଯିବା। ତ ଏନ୍ତା କରି ଆମେ ଯେତ୍‌କି ଭି ଚିହ୍ନା ଦେଇଛୁଁ, ସବୁଥିରେ ଉନ୍‌କେ ଏନ୍ତା ଦେଇକରି ଆମେ ସିଲାମା। ତ ଦେଖୁନ୍, ଏଟା ଗୁଟେ ପିସ୍ ସିଲେଇ ସାରଲି। ତ ଏଟା ରେଡ୍ କଲର୍, ଦେଖୁନ୍ କେତେ ବଢ଼ିଆ ହିସାବେ ସିଲେଇ ହେଇଛେ। ତାର୍ ପରେ ଆମେ ୟେଲୋ କଲର୍‌ର ଉନ୍‌ରେ ଭି ଆମେ ଏନ୍ତା ସିଲାମା। ତ ରେଡ୍ ଆଉ ୟେଲୋ କଲର୍ ଦୁଇଟା କଲର୍ ହିସାବେ ଆମେ ଏନ୍ତା ଡିଜାଇନ୍ ବନାମା। ତ ଦେଖୁନ୍, ଏନ୍ତା ଉନ୍‌ରେ ବହୁତ ହି ସୁନ୍ଦର ଦେଖାଯାଏସି ଡିଜାଇନ୍। ତ ଏନ୍ତା ହିଁ ଆପଣମାନେ ସିମ୍ପଲ୍ ବି ବନାବେ। ତ ମତେ ଏନ୍ତା ଉନ୍‌ରେ ବନାବାର୍ ଆଇଡ଼ିଆଟା ଆସ୍ଲା ଆଉ ମତେ ଭଲ୍ ଲାଗ୍ଲା। ତ ମୁଇଁ ଏନ୍ତା ହିସାବେ ବନଉଛେଁ। ତ ଦେଖୁନ୍, ଏନ୍ତା ଶାଢ଼ୀର କପଡ଼ାଟେ ନେଇଯିବେ, ଏନ୍ତା 1.5 ଇଞ୍ଚି ହିସାବେ, ଆଉ ଏଟାକେ ଏନ୍ତା ରାଉଣ୍ଡ କରି ସିଲାମା। ତ ଦେଖୁନ୍, ଏନ୍ତା ରଖିଦେବେ ଆଉ ତାର୍ ପରେ ଏଟାକେ ସିଲେଇ କରବେ। ତ ଏନ୍ତା କରି ଆମେ ଏଟା ଧୀରେ ଧୀରେ କରି ସିଲେଇ କର୍ମା। ତ ଦେଖୁନ୍, ଯେନ୍ ଜାଗାରେ ଏନ୍ତା ରାଉଣ୍ଡ ହିସାବେ ଅଛେ, ସେ ଜାଗାରେ ଏନ୍ତା ଟିକେ ଭଲ୍‌ସେ ଆମେ କିନ୍ଦ୍ରାମା ମସିନ୍‌କେ। ତ ଏନ୍ତା ଟିକେ ଭଲ୍‌ସେ ଏନ୍ତା କିନ୍ଦ୍ରେଇ କରି ଆମେ ଫିର୍ ସିଧା ଜାଗାକେ ଆଏବା ବେଲେ ଆମେ ସିଲାମା। ଦେଖୁନ୍, ଏନ୍ତା ସିଧା ଜାଗାରେ ହେଲେ ଜଲ୍ଦି ସିଲେଇ ହେବା, ଆଉ ଯେନ୍ଟା ରାଉଣ୍ଡ ହିସାବେ ଅଛେ ସେଟା ଧୀରେ ଧୀରେ କରି ସିଲେଇ କଲେ ଠିକ୍ ହେସି। ତ ଦେଖୁନ୍, ଏଟା ଏନ୍ତା କରି ସିଲେଇ କଲେ ତାର୍ ପରେ ଆମେ ଏଟାକେ କାଟ୍‌ମା। ଯେନ୍ ଏକ୍ସଟ୍ରା ଥିଲା କପଡ଼ାକେ କାଟିଦେମା ଆଉ ତାର୍ ପରେ ଦେଖୁନ୍, ଏନ୍ତା ମୁଡ଼ି ଦେବେ ଆଉ ସିଲେଇ କରିଦେବେ। ତ ଉଲ୍ଟା ସାଇଡ଼୍‌ରେ ଆମେ ସିଲେଇ ଥିଲା, ତାର୍ ପରେ ଏଟା ସିଧା ସାଇଡ଼୍‌ରେ ଏନ୍ତା ମୁଡ଼ି କରି ଆମେ ସିଲାମା। ତ ବହୁତ ହି ଇଜି ହିସାବେ ଏଟା ବନି ଯାଏସି। ତ ଦେଖୁନ୍, ଏନ୍ତା କରି ଆମେ ମୁଡ଼ିତେଲ୍ ଯିମା ଆଉ ସିଲାତେଲ୍ ଯିମା। ଦେଖୁନ୍, ଏନ୍ତା ମୁଡ଼ି ମୁଡ଼ି କରି ସିଲାତେଲ୍ ଯିମା। ଆଉ ଏଟାକେ ଏନ୍ତା ହିସାବେ ସିଲେଇ ଦେମା। ତ ଦେଖୁନ୍, ଏଟା ସିଲେଇ ଦେଲି, ତାର୍ ପରେ ଯେନ୍ଟା ଏକ୍ସଟ୍ରା ଅଛେ ଏଟାକେ କାଟିଦେଲି। ତ ଦେଖୁନ୍, ୟେଲୋ କଲର୍‌ର ଉନ୍‌ଟା ଦେଇଛେଁ ଯେ ବହୁତ ହି ସୁନ୍ଦର ଦିଶୁଛେ ଆଉ ରେଡ୍ କଲର୍‌ର ବି ଉନ୍ ଭଲ୍ ଲାଗୁଛେ। ତ ଏନ୍ତା କରି ସବୁକେ ଆମେ ସିଲେଇ ଦେମା। ତ ଦେଖୁନ୍, ରେଡ୍ ଆଉ ୟେଲୋ କଲର୍‌ର ଦୁହିଟା ଏନ୍ତା ସିଲେଇ କରିଦେଲେ। ତାର୍ ପରେ ଦେଖୁନ୍, ମୁଇଁ ଯେନ୍ତା ରଖ୍‌ତେଲ୍ ଯାଉଛେଁ, ହେନ୍ତା ହିସାବେ ଆପଣମାନେ ଏଟାକେ ରଖ୍‌ତେଲ୍ ଯିବେ। ଗୁଟେ ପିସ୍ ଦେଲା ପରେ ଆଉ ଗୁଟେ ପିସ୍ ଆମେ ତାର୍ ଉପରେ ଏନ୍ତା ରଖ୍‌ମା। ଛଡ଼େଇ କରି ନି ରଖ୍‌ବେ, ତାର୍ ଉପରେ ଟିକେ ଟିକେ ଜଷ୍ଟ ଛାଡ଼ି କରି ରଖ୍‌ବେ। ଆଉ ତାର୍ ପରେ ଆମେ ପିନ୍ ଲଗେଇଦେମା ଏନ୍ତା ସେଟ୍ କରି କରି। ତ ଦେଖୁନ୍, ୟେଲୋ ଗୁଟେ, ରେଡ୍ ଗୁଟେ, ୟେଲୋ ଗୁଟେ, ରେଡ୍ ଗୁଟେ, ଏନ୍ତା ହିସାବେ ଲଗାବେ ଆଉ ଏଟାକେ ସିଲେଇ କରିଦେବେ। ଦେଖୁନ୍, ସିଲେଇ କରିଦେଲି। ତାର୍ ପରେ ମଝିରେ ବି ଏନ୍ତା ୟେଲୋ କଲର୍ ଆଉ ରେଡ୍ କଲର୍‌ର ଉନ୍ ଦେଇକରି ଏଟାକେ ବି ଏନ୍ତା ରାଉଣ୍ଡ ହିସାବେ ବନେଇ ଦେଇଛେଁ। ଆଉ ତାର୍ ପରେ ଏଟାକେ ମଝିରେ ରଖିକରି ଆମେ ସିଲେଇ କରିଦେମା। ତ ଦେଖୁନ୍, ଏଟାକେ ବି ଏନ୍ତା ହିସାବେ ରାଉଣ୍ଡ ରାଉଣ୍ଡ କରି ଆମେ ଏଟାକେ ସିଲେଇ କର୍ମା। ତ ଫ୍ରେଣ୍ଡମାନେ, ଦେଖୁନ୍ କେତେ ଇଜିଲିରେ ବନିଗଲା। ତ ଏଟା ଆପଣମାନେ ଏନ୍ତା ପ୍ଲେନ୍ ରଖ୍‌ବେ ହେଲେ ବି ବହୁତ ହି ସୁନ୍ଦର ଦେଖାଯିବା। ଦେଖୁନ୍, ଏନ୍ତା କରି ସିଲେଇ କରିଦେଲି। ତାର୍ ପରେ ଆମେ ସୂତାକେ କାଟି ନେମା। ତ ଏଇଟା ଆମର୍ ରେଡି ହେଇଗଲା ଗୋଡ଼ ପୁଛା, ଫ୍ରି ଅଫ୍ କୋଷ୍ଟରେ, ବିନା ଖର୍ଚ୍ଚାରେ, ମାତ୍ର ଉନ୍ 5-10 ଟଙ୍କା ଲଗେଇଛେଁ। ଆଉ ଇଟା ଆପଣମାନେ ଏନ୍ତା ବିନା ଉନ୍‌ରେ ବି ବନାବେ ହେଲେ ବିନା ଖର୍ଚ୍ଚାରେ ବହୁତ ହି ସୁନ୍ଦର ଗୋଡ଼ ପୁଛା ବନିକରି ରେଡି ହେଇଯିବା। ତ ଦେଖୁନ୍ ଫ୍ରେଣ୍ଡମାନେ, ଆମର୍ ଯେନ୍ ଫଟା ଜିନ୍ସ ଥିଲା, ସେଥି କେତେ ସୁନ୍ଦର ଆମର୍ ଇଟା ଗୋଡ଼ ପୁଛା ବନିଗଲା। I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା।